Howdy everyone, welcome back to my channel. ଆଉ ଆମେ କାହିଁ ଯାଇଛୁ ଦେଖୁନ୍ ଟିକେ। ସକାଲ ସକାଲ ସପରିବାର ପୁରା ହାଜିର ହେଇଗନୁ ଆମେ। କିରକିରୁ ମାନେ, ଏତେ କିରକିର, ସକାଲ ଧର୍ମୁ କିରକୁରୁଛନ ଯେ। ଆମେ ସପରିବାର ଭୁଜି କରବାର୍ ଲାଗି ଭାବନୁ। ଭୁଜି କରବାର୍ ଭାବବାର୍ ଚକ୍କରେ ସକାଲ ସକାଲ ଏକା ସବୁ ଗଡ଼ବଡ଼ ହେଇଯାଇଥିଲା। ଆଏମୁ କିନି ଯେ ଭାବି ଭାବି ଅଥା, ତ ଆଏନୁ ଫାଇନାଲି। ଆମେ ବସ୍ତା ପତର୍ ଧରୁନ୍ ଧରୁନ୍ ମୋର୍ ବାବା ପୁରା ଏଠାନେ ଚୁଇଲ୍ ରେଡି କରିସାରିଥିଲେ ନ। ସେଟା ଫେର୍ ଭୁଜି ଏନ୍ତା, ମାନେ ଭୁଜି ତ କରିଥିନୁ ଯେ ବିହାଘର୍ ଭୁଜି ଏନ୍ତା ପୁରା ମସ୍ତ ଚୁଇଲ୍ ଗୁଟେ ବନେଇଦେଲି। ଆଉ ମୋର୍ ନାନା ସେଠାନେ କାଠ୍ ତୁଲୁଛନ୍ ଯେ କି କାଠ୍ ଘିଚୁଛନ୍ ଯେ କି କାଠ୍ ଆନୁଛନ୍ ଯେ ଭଗବାନ ଜାନେ। ପିକନିକ୍ ସ୍ପଟ୍ ପହଞ୍ଚିଲୁ କି ନି ପହଞ୍ଚିନୁ, ସଭେ ପୁରା ରେଡି ହେଇଗଲେ ଚିକେନ ପକୋଡ଼ା ଖାଇବାର୍ ଲାଗି। ତୁନ୍, ଶାଗ୍, ଚୁଇଲ୍ ଚୁଲା ରେଡି କରିଦେଲେ ସମସ୍ତେ। ଆଉ ମୋର୍ ବଡ଼ମା କେ ଖିଜଉଥିଲେ ମୋର୍ ବାପା। ମୋର୍ ମାମି ତ ପୁରା ଚିକେନ ପକୋଡ଼ା ବାହାରଲେ ଖାଇମି ବୋଲିକିରି ଚୁଇଲ୍ ମୁଣ୍ଡା ବସିଥିଲେ ରେ ବୁଆ। ତାପରେ ଏଇଟା ମୋର୍ ଦାଦା ଆଉ ମୋର୍ ମାମୁ କରି ଟିକେ ଚିକେନ କେ ଟିକେ ମସଲା ମୁସଲି ଦେଇକରି ଟିକେ କାଣା କାଣା ପ୍ରିପେୟାର କରୁଥିଲେ। ଆଉ ମୁଇଁ ଏଠାନେ ଟିକେ ରାନ୍ଧୁଥିଲି ବୋ, ମତେ କେତେ ରନ୍ଧେଇ କରସନ୍ ତ ମାନେ ଦେଖବ ଇ ଭିଡିଓରେ। ଦେଖ ତ ମୋର୍ ମାମି କେ, ମୋର୍ ମାମୁ ଛାନମି ବୋଇଲେ ଯେ ମୋର୍ ମାମି ତଥାପି ଚୁଇଲ୍ ମୁଣ୍ଡ ନି ଛାଡ଼ଲି। ମୋର୍ କାକା ପୁରା ଫୁଲ୍ ସିରିୟସରେ ପୁରା ପିଆଜ କାଟୁଥିଲେ, ଦେଖ ଟିକେ ବୋଇଲେ ବି ନି ଦେଖୁଥି, ଆଉ ଦେଖିଲେ ଯେ ବି କେନ୍ତା ଦେଖିଲେ ଯେ ଟିକେ ଦେଖ। ପୁରା ପେଚା ଭଲିଆ। ତାପରେ ଆମର୍ କ୍ୟୁଟ୍ ଦିଦି ଗୁଟେ ନ ଭେଟ୍ ହେଲି, ଯିଏ କି ଆମର୍ ଚିହ୍ନାର୍ ଜନାର୍ ବାହାରଲେ ଆଉ କହେଲେ କି ମୁଇଁ ତମର୍ ଭିଡିଓ ଦେଖସି ବୋଲିକରି, ବେଲେ ମୁଇଁ ତାଙ୍କୁ ବି ଆମର୍ ଭିଡିଓରେ ଟିକେ ଆନି ପକାଲି। ଆଉ ଚିକେନ ପକୋଡ଼ା ଟିକେ ଟିକେ ରେଡି ହେଇଥିଲା ନ ଯେ ସବକର୍ ମୁହୁଁ କେନ୍ତା ଚାଲୁଥିଲା ଦେଖ, ସଭେ ଗୁଟେ ଗୁଟେ ଧରିକରି କିନ୍ଦରୁଥିଲେ। ତାପରେ ମୋର୍ ମା ଆଉ ମୋର୍ ବାପା କରି ତାକର୍ ମସାଲା ମାନେ ସିକ୍ରେଟ କୁକିଂ ଚାଲିଥିଲା। ଦୁହି ଜଣ ପୁରା ଫୁସଫୁସେଇ କରି କାଣା କଥା ହଉଥିଲେ ଯେ ଭଗବାନ ଜାନେ। ଆର୍ ରାନ୍ଧି ଜାଣୁଥିଲେ ନ ପୁରା କାଣାର୍ ବାଗି। ଆଦରେ, ଇହାଦେ ମୋର୍ ମା ରାନ୍ଧୁଥିଲା, ଫେର୍ ଡେଗି ଦେଲେ ମୋର୍ ବାପା। ମୋର୍ ମା ରାନ୍ଧି ପାରଲା କି ନି ଯେ ମୋର୍ ବାପା ଉଠ ରାନ୍ଧମି ବୋଲିଥିବେ କାଏଁ ସେ, ମୋର୍ ମା କେ ଚୁଇଲ୍ ଜଲାବାର୍ ଲାଗି ବସେଇ ଦେଇଛନ୍। ଦୁହି ଜଣ ପୁରା ଚିକେନ ରାନ୍ଧବାର୍ ଲାଗି ପୁରା ବ୍ୟସ୍ତରେ ପଡି ଯାଇଛନ୍। ଆଉ ମୋର୍ ମାମୁ ଏଠାନେ ପୁରା ଚିକେନ ପକୋଡ଼ା ଉପରେ ଚିକେନ ପକୋଡ଼ା ବାହାର କରୁଥିଲେ, ଆଉ ଆମର୍ ଦାଦା ମାନେ ଆଉ ଆମେ ସମସ୍ତେ ପୁରା ମିଶିକରି ସେଟାକେ ତୁର୍ ବାଗି ପୁରା ଖାଇ ଆନଥିନୁ, ଗୁଟେ ବି ପୁରା ସେ ଡାଲିଆରେ ରଖି ନି ଦଉଥି। ଆଉ ମୋର୍ କାକା ତ ଦେଖ ନ, ଚଖନି ଚୁଖନା ଦଲା ଖନି ବାଟେ ପୁରା ବସିଥିଲେ ଭୁଜା ଭୁଜି କାଢି କରି। ଆଉ ମୋର୍ ନାନା ଆର୍ ମୋର୍ ମାମି ଅଟକି ନି ପାରଲି। ଆମେ ବି ସବକୁ ଦେଖନୁ, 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 ଆମେ ବି ଠହରି ନି ପାରଲୁ ବୋଇଲେ ଆମେ ଦୁଇ ବାପ ଝି ବି ବସିଗଲୁ। ଆଉ ଆମର୍ ଦାଦାଜୀ ଏନେ ବୋତଲ ଗୁଟେ ବୋହି କରି ନେଇଛେ ବାହା ବୋଲି ଭାବୁଥିଲି, ଆର୍ ଇ ତ କହନି ନ, ପର୍ବତ ଫଟାଲା ଏନ୍ତା ବୁଝି। ତାପରେ ବସି ପଡଲେ ପୁରା, ଏତେ ବଢିଆ କାମ କଲେ ଯେ ପୁରା ଘାକି ଭୁକେ ହେଇଗଲେ, ଆଉ ପୁରା ଖଲି ବାଟେ ଚିକେନ ପକୋଡ଼ା ଆର୍ ଭୁଜା ଖାଇ ବସଲେ ସମସ୍ତେ। ଆମର୍ ମା କେ ବିଚରିକେ ପୁରା ରନ୍ଧା ଠାନେ ବସେଇଦେଲେ। ଆମର୍ କ୍ରିସ୍ ସେଟା ସହି ନି ପାରେ, କେନ୍ କି ତାର୍ ବେଟି ସବୁଠାନୁ ପ୍ୟାରା ତାର୍ ଲାଗି। କେତେ କ୍ୟୁଟଲି ଖୁଉଛେ ଦେଖୁନ୍, ଆଉ କେତେ କ୍ୟୁଟଲି ପୁରା ତାର୍ ସାଙ୍ଗେ ଖାଉଛେ। ତାପରେ ଯେ ଯେ ରୋଷେଇ କାରବାରେ ଥିଲେ, ଆମର୍ କ୍ରିସ୍ ସବକୁ ବୁଲି ବୁଲି ଖୁଆଲା, ମୋର୍ କାକା କେ ବି ଖୁଆଲା, ମୋର୍ ସୁନମା କେ ବି ଖୁଆବା, ଆଉ ସବକୁ କିଛି ଗୁଟେ ଗୁଟେ ବି ଫ୍ରି ଅଫ କଷ୍ଟ ରେ ଦଉଥିଲା, ବୋଇଲେ buy one get one free ରେ ମୋର୍ ମା ଦଉଥିଲା। ଦୁଇ ଆଡ଼େ ଜକ ମାମୁ କାଁ ବୋଲସନ୍ କି ଜନ ମାମୁ, ସିଆଡ଼ୁ ଖାଏ, ଇଆଡ଼ୁ ଖାଏ। ଚେଞ୍ଜ ହେଇଗଲ କା? ମୋର୍ ବାପା ତାପରେ ଚିକେନ କଷି ସାରିଲା ପରେ ବିରିୟାନୀ ଲାଗି ଇଆଡ଼େ ପ୍ରିପେୟାର କରୁଥିଲେ। ଆଉ ଇଟା କିଏ ରାନ୍ଧୁଥିଲେ ଯେ ଭଗବାନ ଜାନେ, କେତେ ଲୋକ୍ ରାନ୍ଧମୁ ଇହାଦେ ସେଟାକେ ଯେ ଦେଖୁନ୍। ଏ ବୁଆ ମା, ଆଜି ଜୋରରେ ବୁଆ, ଇଠାନେ ବି ଗେଲ୍ ଲାଗବାଟା ନି ଛାଡ଼ଲି। ତୁଇ କରିଛୁ ଇଟା, ତୁଇ କରିଛୁ ଇଟା ବୋଲି ବୋଲି ଦୁଇ ଜଣ ରାନ୍ଧି ରାନ୍ଧି ମାର୍ ଲାଗୁଥିଲେ। ହଁ, ଖେଚ ଲାଗୁଥିଲେ। ଏ କବାର୍ କରେ କଲେ ଯେ ଆମେ ପୁରା ଝୁରମୁରେଇ କରି ଡେଣଗା ହେଇଦେନୁ ଆଉ ସିଦେନୁ ମୋର୍ କାକାର୍ କୁଲେ। ମୋର୍ କାକା ପୁରା ଫୁଲି ହେଇକରି ବସିଛନ୍। ତାପରେ ମୋର୍ ମା ଏଠାନେ ବିରିୟାନୀର ଚାଉଲ୍ ଲଗଉଥିଲା, ବିରିୟାନୀ। ତାପରେ ଇଟା ମୋର୍ ଜିଜୁ ଆଉ ମୋର୍ ଦିଦି କରି ଆସିଗଲେ, ଆଉ ଜିଜୁର୍ ଭାଗର୍ ଚିକେନ୍ ପକୋଡ଼ା ଶାଲି ନି ଖାଇଲେ ହେବା କେଁ କହୁନ୍ ତ। ତ ମୁଇଁ ବସିକରି ଜିଜୁର୍ ସାଙ୍ଗେ ଟିକେ, ଦିଦିର୍ ସାଙ୍ଗେ ଟିକେ ଆମେ ଚିକେନ୍ ପକୋଡ଼ା ଭୁଜା ଫେର୍ ଘାଏ ଖାଇଦେନୁ, ବୋଇଲେ ପାର୍କେ ପାର୍, ପାର୍କେ ପାର୍ ଆମେ ଖାଉଥିନୁ ନ। ବିରିୟାନୀ ଖୁଲିଦେଲା କେ ଏତେ ତୁଡ଼େ କହଲା ଯେ ମୁଇଁ ଦୌଡ଼ିତେ ଲାନି ଆଉ ଦେଖଲି ବିରିୟାନୀ ପ୍ରିପେୟାର ନି ହେଇଥିତାଲି, ଆଉ ଟିକେ ତାକେ ଦମ୍ ଦେବାର୍ ଲାଗି ବାକି ଥିଲା ତ ମା ସେଥିଲାଗି ଇଟା ପ୍ରିପେୟାର କରୁଥିଲା। ମୋର୍ ଭାଇ କେ ଏତେ ବଢ଼ିଆ ଘର୍ ଦୁଆର୍ ଦେଇ ଥାଇ କରି ବି ତାର୍ ଘର୍ ସେ ଗଛକେ ଯିବାଟା ନି ଭୁଲେ, ମାକଡ଼ ଏ ନା। ଆର୍ ଦେଖ, ଦେଖ, ମୋର୍ ମାମୁଁ ତ ସିଧା ପୁରା ତସଲା ଧରିକରି ଖାଇ ବସିଲେ, ଆଉ ମୋର୍ ମା ହେଲେ କମ୍ ଟା କେଁ, ଦୁଇ ଭାଇ ବହନୀ ପୁରା ସମାନଟା, ପୁରା ତସଲା ଆଉ ଟିଫିନ୍ ଧରିକରି ଖାଇ ବସିଲେ। ତାପରେ ଆମେ ସମସ୍ତେ ରେଡି ହେଇଦେନୁ, ଚାଲ ଗାଧି ଯିମା ମିଶନରେ, ନାଇଁ, ଗାଧି ଯିମା ଚାଲ ମିଶନରେ, ସରି, ଉଲ୍ଟିଆ କହେଲି। ତାପରେ ସମସ୍ତେ ପୁରା ଦାଦନ ଖଟି ଗଲା ଏନ୍ତା ପୁରା ରେଡି ହେଇଦେନୁ, ଆଉ କେନ୍ତା ଯାଉଛୁଁ ଦେଖ। ତ ଆମେ ଆସିଛୁଁ ଇଟା ଛତାମଖନା କ୍ଷୀରାବାହାଲ ଡ୍ୟାମ୍ ଠାଲେ, ଯେନ୍ଟା କି ଯୁଧିଷ୍ଠିର ଡ୍ୟାମ୍ ବୋଲିକିରି କୁହାଯାଏସି, ଆଉ ବହୁତ ବଢ଼ିଆ ହେଇଛି। ବାପରେ, ପୁରା ଏନ୍ତା ଲାଗୁଛେ କେନ୍ ଗୁଟେ ପିକନିକ୍ ସ୍ପଟ୍, ବଡ଼ ପିକନିକ୍ ସ୍ପଟ୍‌କେ ପଲେଇଛାଁ। ଆସ, ଆସ, ଦେଖାମି ସେ ଡ୍ୟାମ୍ କେନ୍ତା ଅଛି। ହେ ଦେ ଦେଖ, ହିଟା ହଉଛେ ସେ ଯୁଧିଷ୍ଠିର ଡ୍ୟାମ୍, ଯେନ୍ଟା କି ପୁରା ବହୁତ ସୁନ୍ଦର। ଆଉ ଇଗ୍ନୋର କର ମୋର୍ ଲେନ୍ସ ବାଲକେ ଟିକେ। ଚାଲ ଗାଧି ଯିମା, ଆଉ ଲୋକକେ ପୁରା ପହଁରିବାରଟା ଦେଖିକରି ପୁରା ଅନ୍ନି ଠହରୁଥାଏ ନ। ଚାଲ ଯିମା। କେତେ? ପୁତା, ଗାଧମା। ଆରେ ମାଖନ୍ ତୁନ୍ କେତେ କିରକିରା ଆସୁଛେ। ଆସୁନି କେ ଦେଖ ତ। ଏତେ ପରିଶ୍ରମ ଲାଗୁଥିଲା ସେ ନଦୀରେ ଗାଧବାର୍ ଲାଗି ଆଉ ଉପରକେ ଚଢ଼ବାର୍ ଲାଗି ଯେ କହନି ନ, ପୁରା ଠେଲି ନଉଥିଲା ପାଏନ୍ ଯେ ଆମେ ପୁରା ହାଫସି ହେଇ ପଡୁଥିନୁ। ପଡ଼ମି ଯେ ଇହାଛେନ୍ ଦେଖ। ବୁଆରେ, କେତେ ଚଲାଉଥିଲା ରେ, ଅଙ୍କଲ ତ ପେଡେଇ କରି ଆମର ସାମ୍ନାରେ ପଳେଇଗଲେ। ଏ, ଏ, ପ୍ରଭୁ। ଏ, ନି ମାର୍ ରେ। ନି ମାର୍ ରେ, ନି ମାର୍। ଦେଖ, ଦେଖ, କେତେ ପରିଶ୍ରମରେ ଆମେ ନଦୀ ପାର କରୁଛୁଁ ଯେ, ହେ ଭଗବାନ, ଆମର ପରିଶ୍ରମର ଟିକେ ଫଲ ଦିଅ। ପୁରା ଝୁଣ୍ଡ ହେଇକରି ଆମେ ଡେଗୁଥିନୁ, ତଥାପି ଆମକୁ ପାଏନ୍ ଠେଲି ନେଇଯାଉଥିଲା। ଆଉ ମୋର୍ ଭାଇ ତ ମତେ ଘେସରେ ଘେସରେ ନଉଥିଲା। ଆଉ ଆମର୍ ଡ୍ୟାନ୍ସ ଟିକେ ଦେଖ, ଏତେ ନାଚୁଥିନୁ ଯେ ସବେ ଯେ କେତେ ପରିଶ୍ରମରେ ପୁରା ଚାଟିଧାର ଏନ୍ତା ଯାଉଥିଲେ, ଗଦା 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 ଲାଇନ୍ ଲମ୍ଲା ଏନ୍ତା। ଯେନ୍ ଏତେ ପରିଶ୍ରମ କଲୁ, କେନ୍‌କେ ଯିବାର୍ ଲାଗି ଜାନିଛନ୍? ହି ପଖନ୍ ଗଦାନିକେ ଯିବାର୍ ଲାଗି। କାଁ ହେଲା ଯେ ହେଠାନେ ସୁନ୍ଦର ଦିଶୁଥିଲା। ବାକି କେଁ କର୍ମା, ଆମର୍ କ୍ୟାମେରାମେନ୍ ଗୁଟେ ଫାଲେ ଆର୍ ଆମେ ଗୁଟେ ଫାଲେ, ନା ଫଟୋ ନା ଭିଡିଓ ଭଲସେ ଆସ୍ଲା। ତ ଉଧାର ବାଡ଼ ମାଗିକରି ଆମେ ଜଣେକର୍ ଫୋନ୍‌ରେ ଫଟୋ ହେନୁ ଆର୍ ସେଟା ଫେର୍ ଆମେ ମାଗ୍‌ନୁ। ତଥାପି ସେଠାନେ ମା ମାନକର୍ ମନ୍ ନି ଭର୍‌ଲା ଯେ ଆସିକରି ଫେର୍ ମଝା ମଝି ସେଠାନେ ଡ୍ୟାନ୍ସ କରୁଥିଲେ। ତା ଫେର୍ ମତେ ଛାଡ଼ିକେ, ରହ ରେ ବେଟା, ଆସୁଛେଁ। ତୁଇ ସେନ ପୁରା ହଂସ ଏନ୍ତା। ଯେନ୍ତା ଛୁଆ ବେଲେ ମତେ ଛୋଟ୍ ସଫା କରିଦଉଥିଲା ମୋର୍ ବାଲ୍। ମଜା ଲାଗିଗଲା, ଫିର୍ ବି ଡର୍ ଲାଗୁଥିଲା। ଆରେ ବାପ୍ ରେ, ମୁଇଁ ବୁଝି ନି ପାରଥି, ପତଲା ମୁଇଁ ଥିଲେ କି ନଦୀ ପୁରା ଜୋର୍ ସେ ଯାଉଥିଲା ଯେ। ଏନ୍ତା ତୁଡେ ମତେ ବହୁଥିଲା ଯେ ମୁଇଁ ଘେରି ଠିଆ ଉଠି ନି ପାରୁଥିଲି। ରେ ହେଲେ ମୋର୍ ବାପା ରେ, ଡବଲ ମସ୍ତି। ଜୁଦା କରି ଆନୁ। ଆଉ ଗୁଟେ ସରପ୍ରାଇଜ ଥିଲା, ଆମର୍ ଆଦର୍ଶର ବର୍ଥଡେ ଥିଲା ସେଦିନ, ତ ଆମେ ବର୍ଥଡେ ଲାଗି ବି ପ୍ରିପାରେସନ କନୁ। ଆଉ ଦିହେଁ ତ ହେନ୍ତା ହି ତାକତ୍ ନି ଥେ ଗାଧି ଗାଧି, ତଥାପି ଦିହର୍ ଯେନ୍ ବଚା କୁଚା ଯେତେ ବି ତାକତ୍ ଥିଲା ସବୁ ଆମେ ବାହାର୍ କରିଦେନୁ। ଗାଧି ସାରଲା ପରେ ଦେଖୁନ୍, ମୁଇଁ ଟିକେ ମୁନୁଷ୍ ହେନ୍ତା ଦିଶିନି, ନାହେଲେ ତ ପୁରା ମାକଡ଼ି ହେନ୍ତା ଦିଶୁଥିନି। ଆଉ ଇଠାନେ ପିକନିକ୍ ଆଇଛୁଁ, ନି ନାଚିଲେ ଟିକେ ହେବା କେଁ? ତ ମୋର୍ ବାପା ଇ କହେନି, "ନାଚ ଟିକେ ବାପା।" ତ ମୋର୍ ବାପା ଟିକେ ନାଚିଦେଲେ। ଆଉ ଦେଖୁନ୍ ଆଗକେ କେନ୍ତା କରି ବର୍ଥଡେ ମନଉଛୁଁ ଯେ। होशियार शहंशाह आदर्श कुमार साहू पधार रहे हैं केक कटिंग के लिए। କେକ୍ କଟିଂ ସରଲା ପରେ ଆମେ ତାପରେ ଭୋଜି ଖାଇବାର୍ ଲାଗି ବସିଦେନୁ, କାଁ ହେଲେ କି ଏତେ ଲେଟ୍ ହେଇଯାଇଥିଲା ନ, ଟାଇମିଂ ଥିଲା 5 ବଜେ ଆମେ ଭୋଜି ଖାଉଥିନୁ, ସେଦିନ ଭାତ୍ ଖାଉଥିନୁ। ତ ସମସ୍ତେ ଆଉ କେହି ନି ଅଟକୁଥାଇ ନ, ଖଲିରେ କାଣା ପଡ଼ିଛେ, ଦନାରେ କାଣା ପଡ଼ିଛେ, କିଛି ନି ଦେଖି ଏକାନ ମୁଜି କରି ଖାଇ ବସଲି। ଆଉ ଏଥିରେ କାଣା ଦେଖି ପାରୁଛନ୍, ଆମେ କାଣା କାଣା ଡିଶ୍ କରିଥିନୁ, ଚିକେନ ବିରିୟାନୀ, ମଟନ, ବାଇଗନ ଭର୍ତ୍ତା କମ୍ପଲସରି, କାଏଁ କି ଆମକୁ ସମସ୍ତଙ୍କୁ ବାଇଗନ ଭର୍ତ୍ତା ପସନ୍ଦ, ରାଇତା ଆଉ କିଛି ଯେ ପାସରି ଦେଇଛେ ରାଇତା, ଆଉ କିଛି ଗୁଟେ ପାପଡ଼ ଚିପ୍ସ ଟାଇପର। ତ ସମସ୍ତେ ଏଇଟା ସମସ୍ତେ ଆଉ କାହାକେ ନି ଦେଖି ନ ଖାଇ ଖୁଆ ଦେନୁ। ଆଉ ଲାଷ୍ଟକେ ଗୁଟେ ବେଲୁନ ଟେ ଫଟେଇ କରି ଆମେ ଇ ଭୁଜିଟାକେ ସମାପ୍ତ କନୁ। ତ ଭିଡିଓଟା ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ କରବେ, ଆମର୍ ମଜା ମସ୍ତି ଭଲ୍ ଲାଗଲା ବେଲେ। ଆଉ ଯୁଧିଷ୍ଠିର ଡ୍ୟାମ୍ ଟା ବହୁତ ବଢ଼ିଆ ପ୍ଲେସ୍ ଫର୍ ପିକନିକ୍, ତ ଆପଣ ମାନେ ଯେଇ ପାରନ୍, ସେଠାନକେ ଏନ୍ଜୟ କରି ପାରନ୍। ଆର୍ ବାଏ। ବାଏ ବାଏ ଦିଦି। ଟାଟା। ହଁ, ବାଏ ବାଏ। ଦୁଇ ମାମି ଭାଞ୍ଜି ଇଥିର୍ଲାଗି ଆମେ ମୁହଁ ଫେସକେଇଛୁଁ ଯେ ନିକେଁ ଆମର୍ ଦୁଇ ଜଣ ଫଟୋ ଏକା ନି ହେଇ। ଭିଡିଓଟା ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ କରିଦେବେ। ଆଉ ମୋ ନାନାର ଡେକଚି ବୁହା ଦେଖିକରି ଭିଡିଓ ସମାପ୍ତ କରୁ, ନେକ୍ସଟ ଭିଡିଓରେ ଦେଖା ହେମା।